ବୋଲଛ ତମକେ। ମତେ? ହଁ, ହଁ। ଆଚ୍ଛା, କାଣା ପଚରାବ? ଏ ଯେତେବେଲେ ହଁ। ମାର ପିଣ୍ଡ ଭିତରେ। ତମର। ତମର ମାର ପିଣ୍ଡ ଭିତରେ ତମେ ଯେତେବେଲେ ଥିଲ ହୋ, ତମର ହାତ କେତେ ଦିନ ହେଲା, ତମର ଗୋଡ଼ କେତେ ଦିନ ହେଲା, ଇ କାନ କେତେ ଦିନ ହେଲା, ନାକ କେତେ ଦିନ ହେଲା, ଏଖ କେତେ ଦିନ, ପୁରା ଶରୀରଟା କେତେ ଦିନ ନିର୍ମାଣ ହେଲା, ସେ ଗର୍ଭ ଜ୍ଞାନ କଥା ଟିକେ କହବ ବୋଲୁଛେ। କରି ମାତାଙ୍କର ରଜ ଏବଂ ପିତାଙ୍କର ବୀର୍ଯ୍ୟ ଯେତେବେଳେ ମୋର ମାର ଗର୍ଭ ଭିତରେ ରହିଲା, ହଁ, ହଁ। ମୋର ଇ ଶରୀରଟା କେନ୍ତା କରି ନିର୍ମାଣ ହଉଛି ସେ କଥା ଶୁଣ। କହ ଗୋ। ନାନିଲା, ହଁ, ହଁ। ସ୍ୱର୍ଗ, ମର୍ତ୍ତ୍ୟ, ପାତାଳ, ଗଙ୍ଗା, ଯମୁନା, ସରସ୍ୱତୀ, ହଁ। ସବୁ ଶରୀର ଜ୍ଞାନ ଭିତରେ ଅଛି। ହଏ ଗୋ। ସ୍ୱର୍ଗ ହଉଛି ଯେ ଆମର ତାଲୁକା, ମର୍ତ୍ତ୍ୟ ହଉଛି ମଝି ପିଣ୍ଡଟା, ପିଣ୍ଡଟା। ଆଉ ପାତାଳ ହଉଛି ଯେ ଆମର ପାଦ ତଳେ। ସର୍ବପ୍ରଥମେ ଇ ସ୍ୱର୍ଗକେ ବନେଇଥିଲେ ତାଲୁକା। ହଁ, ହଁ। ଆଗ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ, ମହାଶୂନ୍ୟ ବୁଲାଇଲା ପୁଣ। ହଁ, ହଁ। ଜଗନ୍ନାଥ, ଜଗନ୍ନାଥ। ନାନିଲା, ହଁ। ତମକୁ ଯାହା ମନ୍ଦିରକେ ଆସିକରି ତମକୁ ପ୍ରବଚନ ଶୁନାଲା ବୋଲି ଶୁନେ। ହଁ, ହଁ। ବୋଇଲେ ମାଙ୍କର ମନ୍ଦିରକେ ପୂଜା କରିବା ପାଇଁ ମୁଇଁ ଆସିଥିଲି। ହେନ୍ତା କି? ଫିର୍ ତମେ ଯେତେବେଲେ ମତେ ଡାକଲ ରେ ବନି, ହଁ। ତମର ଡାକକେ ଶୁନିକରି ନନୀ ମତେ ଡାକୁଛନ୍ ବୋଲିକରି ମୁଇଁ ଚାଲି ଚାଲି ପଲେଇ ଆସିଲି। ଯେ କାଏଁ ହେଲେ ଡାକୁଥିଲ ବନି? ଏ ମା, ତମକେ ନାଇଁ ଦେଖିଲେ ମତେ କେନ୍ତା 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 ଲାଗ୍ସି ହୋ। ହଇଲୋ ବନି, ସବୁବେଲେ ତ ମୋର ପାଖେ ପାଖେ ଅଛ ତୁମେ। ହଁ, ହଁ। ମତେ ଛନେ ନାଇଁ ଦେଖିଲେ ହେନ୍ତା ହେସି ଯେ। ହଉଛୁ ଯେ, ଯେତେବେଲେ ଗୋଛି, ହଁ ଗୋ, ଦାଦା। ଘର କରି ଯିବ, ବର କରି ଯିବ, ମୁନୁଷ ପାଇବ, ପିଲା ପାଇବ, ଛୁଆ, ହେ ମଉକାକେ କେନ୍ତା କରବ? ମା, ହେତ୍କି ବେଲେ ତ ମୋର ବହୁକେ ଯୌତୁକ ନି କରିଯିବି ନା ଗୋ। ହଏ, ମତେ ଯୌତୁକ ନେବ ଭାଇ। ହଁ। ଇ ତୋର ବହୁ ତ ଦୁସରା ଘରକେ ଯୌତୁକ ହେଇଛେ। ଆର୍ ଯୌତୁକ ବି ଯଦି ତମକେ ଦରକାର ବୋଇଲେ, ହେଟା ନେସନ୍ କେ? କାଣା ସେ ନେସନ୍? ବୁଲବା ଲାଗି ଗାଡ଼ି ନେସନ୍, ହଁ। ଶୁଇବା ଲାଗି ପଲଙ୍କ ନେସନ୍, ବିଛାବା ଲାଗି ଗଦା ନେସନ୍, ସେ ଶୁଇବା ବୋଲିକରି ପଲଙ୍କ, କୁଲର ଆଦି ଇତ୍ୟାଦି। ଶୀତ ମାସେ ଆଉ ନାଇଁ ଗୋ, ଏଟା ସବୁ ନେସନ୍। ଯଦି ତମକେ ମାନେ ଯୌତୁକ ଯଦି ଦରକାର, ହଏ, ହଏ। ଏତ୍କି ଯଦି ତମର ଏମର୍ଜେନ୍ସି ଅଛେ, ହଁ, ହଁ। ବେଲେ ତମର ବହୁକେ ନେଲେ କେ କାମ? କେ ଜାନେ, ମତେ କାଁ ଚାଲ, ଚାଲ, ନେ। ତୋକେ ନେଲେ କେ କରବି, ଗାড় ସାପ ଉଠି ନାଇଁ ପାରବାର ଉଠି। ଏ, 3 ବଜେ ଉଠସି, ତୋର ଏନ୍ତି ଶୁଏସି କା ମୁଇଁ? ନାନିଲା। ହଁ। ସତ୍ କରି କହ ରେ ବନି, ତମର ଡାକି ଶୁନଲା ପରେ ମୋର ଛାତି ଆଉ ଧୈର୍ଯ୍ୟ ନାଇଁ ରଖି ପାଇଲି ମୁଇଁ। ଆଉ ମୋର ବନି ଡାକୁଛନ୍ ବୋଲିକରି ପଲେଇ ଆସେ, ତମେ ମତେ କାଏଁ ହେଲା ଡାକୁଥିଲ କହ? ଏ ବହୁ। ଓ। ମା କଥାଟେ ପଚରାମି ବୋଲଛେ ହୋ ତମକେ। ମତେ? ହଁ, ହଁ। ଆଚ୍ଛା, କାଣା ପଚରାବ? ଏ ଯେତେବେଲେ ହଁ। ମାର ପିଣ୍ଡ ଭିତରେ। ତମର। ତମର ମାର ପିଣ୍ଡ ଭିତରେ ତମେ ଯେତେବେଲେ ଥିଲ ହୋ, ତମର ହାତ କେତେ ଦିନ ହେଲା, ତମର ଗୋଡ଼ କେତେ ଦିନ ହେଲା, ଇ କାନ କେତେ ଦିନ ହେଲା, ନାକ କେତେ ଦିନ ହେଲା, ଏଖ କେତେ ଦିନ, ପୁରା ଶରୀରଟା କେତେ ଦିନ ନିର୍ମାଣ ହେଲା, ସେ ଗର୍ଭ ଜ୍ଞାନ କଥା ଟିକେ କହବ ବୋଲୁଛେ। କ୍ୟା ଗ୍ୟାସ? ଗର୍ଭ ଜ୍ଞାନ କଥା ପରେ। ବୋଇଲେ ମୋର ମାର ଗର୍ଭରେ ଯେତେବେଲେ ଥିଲି, ମୋର ଶରୀରଟା କେନ୍ତା କରି ନିର୍ମାଣ ହେଇଥିଲା। ହଁ, ହଁ। ଏ, ତୋର ବହୁକେ CC camera ଲଗେଇଥିଲା ନା ଯେ ଆଙ୍ଗୁଠି କେତେ ଦିନ ହେଲା, ଆଙ୍ଗୁଠି କେତେ ଦିନ ହେଲା। ସେମାନେ ପରେ ଜଗତର ମାତା ରାଧା ବାହାରୁଛନ୍ ଆର୍ କେନ୍ତା ନାଇଁ ଜାନବେ। ହରିବଂଶ କଥା ଯେହୁଁ ଆଗ କର୍ଣ୍ଣରେ ଶୁଣିବା। ଅଶେଷ ପାତକ ତାର ଦହନ ହୋଇବା। ବନ୍ଧ୍ୟା ସ୍ତ୍ରୀ ଗର୍ଭେ ଦେଖ ପୁତ୍ର ଜନ୍ମ ହେବ। ଅନ୍ଧ ହୋଇଥିଲେ ନାନୀ ନୟନ ଦିଶିବ। ଶୁକମୁନି କହୁଛନ୍ତି ଶୁଣ ପରୀକ୍ଷିତ। ତୋ ଆଗେ କହିବି କୃଷ୍ଣ ଲୀଳାର ଚରିତ। ଦିନେ ଶୁକମୁନି ପରୀକ୍ଷିତ ମହାରାଜାକେ ପଚରୁଥିଲେ। ହଁ। ହେ ପରୀକ୍ଷିତ ମହାରାଜା। ହଏ ଗୋ। ସେଇ ଗୋଳକ ବିହାରୀ ବିଷ୍ଣୁ ତ ମର୍ତ୍ତ୍ୟପୁରେ ଜନ୍ମ ହେଇଛନ୍। ହଁ। ଦେବକୀ ଗର୍ଭରେ କୃଷ୍ଣଚନ୍ଦ୍ର ପରମ ବ୍ରହ୍ମ ରୂପ। ହଁ, ହଁ। ସେମାନେ ଗୋପପୁରରେ କେନ୍ତା କରି ଲୀଳା କରୁଛନ୍। କରୁଛନ୍। ସେ ଲୀଳାମୟ ହରି କଥା ଟିକେ ମତେ କହ। କହ। ସେ ହରିବଂଶ କଥାକେ ମୁଇଁ ଶୁଣିକରି ସଂସାରେ ଟିକେ ମୁକ୍ତି ପାଇବି ବୋଲିଛନ୍। ହଁ, ହଁ। ଯେନ୍ତା ଶୁକମୁନି ପରୀକ୍ଷିତକେ ପଚାରିଛନ୍ ପିଲା। ହଏ। ଆମ ନନୀ ଆଜି ମତେ ସେନ୍ତା ପଚାରିଛନ୍। ହଁ। ବୋଇଲେ ମୋର୍ ମାର୍ ଗର୍ଭରେ ଯେତେବେଲେ ମୁଇଁ ରହିଥିଲି, ହଏ ଗୋ। ବୋଇଲେ ଇ ଶରୀରଟା କେନ୍ତା କରି ମୋର୍ ନିର୍ମାଣ ହେଇଥିଲା? ହେଲା ଗୋ। ଶୁଣବ ତାହେଲେ। ହଁ, ହଁ। ଇ ମା ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, କହୁଅଛି ମୋର ମାତା ଗର୍ଭ ଜ୍ଞାନ। ହଏ। ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, କହୁଅଛି ମୋର ମାତା ଗର୍ଭ ଜ୍ଞାନ। ନନୀ ହୋ ଛଅ ଭାଗ ରଜକୁ ଯେ ଏକ ଭାଗ ବୀଜ। ଆଗୋ ପାଣି ପବନ ମିଶ୍ରଣ ବିରାଜ ଏ ତେଜ। ହେ ମା ଦିନ ବାର ନକ୍ଷତ୍ର ଦେଖି। ହଁ, ହଁ। ଇ ମାତା ହୁଅନ୍ତି ଗର୍ଭବାସ ଲୋ ନଣନ୍ଦେ। ହୁଅନ୍ତି ଯେ ଗର୍ଭବାସ। ଜାଣିଲା? ଆଗୋ ବିନ୍ଦୁ ଯେତେବେଲେ ଶୂନ୍ୟରେ ଥିଲା, ପବନ ସ୍ୱରୂପେ ବିରାଜୁଥିଲା। ଆଗୋ ଫୁଲ ମଧ୍ୟେ ବିନ୍ଦୁ ପଡ଼ିଲା ଯାଇ, ତତ୍କ୍ଷଣେ ସେ ଫୁଲ ମୁଦ୍ରିତ ହୋଇ ଆଗୋ ଜୀବ ପରି ହେଲା 8 ଦିନରେ। ଏ ମା ବୁଲିଲା ସେ ବିନ୍ଦୁ ଫୁଲ ମଧ୍ୟରେ। ଆଗୋ 9 ଦିନ ଠାରୁ ଗୋ 7 ମାସ ଯାଏ। ପିଣ୍ଡ ସିର୍ଜିନା ହୋଇଲା ମୋ ଗେଲେ, ମାତା ଗର୍ଭବାସ ଗଲା। ନନୀର ମାତା ପିତା ଯୁକ୍ତ କାଲେ ବିଧି ଲେଖି ଦେଇଛନ୍ତି କପାଲେ। କପାଲେ। ଯେନ୍ ସମୟରେ ମାତା ଏବଂ ପିତା ମିଶିକରି ଯୁକ୍ତ କରସନ୍, ପିତାଙ୍କର ବ୍ରହ୍ମ ଆସିକରି ମାତାଙ୍କର ଟୁଲି ଭିତରେ ପଡ଼ି ଯାଏସି। ତ ଯେତେବେଲେ ବ୍ରହ୍ମକେ ଗର୍ଭ ଭିତରେ 8 ଦିନ ପୁରି ଯାଏସି, ହଁ, ହଁ। 8 ଦିନ ପୁରଲା ମାତ୍ରକେ ମାଙ୍କର ଗର୍ଭରେ ଗୋଟେ ଜୀବ ସୃଷ୍ଟି ହେଇସି। ହଁ, ହଁ। ତ ଯେତେବେଲେ ସୃଷ୍ଟିକର୍ତ୍ତା ବ୍ରହ୍ମା, ବ୍ରହ୍ମା ତ 56 କୋଟି ଜୀବ ବନେଇଛନ୍। ବନେଇଛନ୍। ଆଉ ସେ ଭିତରୁ ସର୍ବଶ୍ରେଷ୍ଠ ଦୁର୍ଲଭ ଜୀବନ ହଉଛେ ମଣିଷ। ହଁ, ହଁ। ମଣିଷ ମାନଙ୍କୁ ଯେତେବେଲେ ତିଆରି କଲେ, ଇ ଅଙ୍ଗରେ ସର୍ବପ୍ରଥମେ କେନ୍ ଜିନିଷଟାକେ ବନେଇଥିଲେ ଜାଣିଛ? କେନ୍ ଜିନିଷଟା ବନାଲେ ଗୋ? ଏ ମା, ଏନର୍ ତେନର୍ ସେଣ୍ଟର ନେ ଅଛେ ଯେ ବୁଣକି ବନେଇଥିବା। ତମର ଥୁତନା କରବେ। ତ ମଝାରୁ ବନାବେ କି? କେନ୍ ଜିନିଷଟା ପହଲା ବନେଇଥିଲା ଜାଣିଛ? କେନ୍ ଜିନିଷଟା ଗୋ? ଆଗୋ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ, ମହାଶୂନ୍ୟ ବୁଲାଇଲା ପଣ। ସର୍ବପ୍ରଥମେ ବ୍ରହ୍ମଦେବ ମଣିଷ ଜନ୍ମ କଲେ ଯେ ତାଲୁକାକେ ନିର୍ମାଣ କରିଥିଲେ। ହଁ, ହଁ। ଆଗ ସ୍ଲାବ ଦିଦେଲେ ଆର୍ ପଛେ କଲମ ମାନେ ପଛେ ବନାଲେ। ବଇଲେ ଶରୀର ଜ୍ଞାନ ଠାନୁ ଜ୍ଞାନ ନାଇଁ। ହଏ ଗୋ। ଭୂମି ଆସନ ଠାନୁ ଆସନ ନାଇଁ। ହଁ, ହଁ। ଜନୁକିଆ ଠାନୁ କୌଣସି ଉକିଆ ନାହିଁ। ନାଇଁ। ଆଉ ମା ବାପା ଠାରୁ ଶ୍ରେଷ୍ଠ ବଡ଼ କିଏ ନାହିଁ। ହଁ, ହଁ। ସ୍ୱର୍ଗ, ମର୍ତ୍ତ୍ୟ, ପାତାଳ, ଗଙ୍ଗା, ଯମୁନା, ସରସ୍ୱତୀ, ହଁ। ସବୁ ଶରୀର ଜ୍ଞାନ ଭିତରେ ଅଛି। ହଏ ଗୋ। ସ୍ୱର୍ଗ ହଉଛି ଯେ ଆମର ତାଲୁକା, ବ୍ରହ୍ମ। ମର୍ତ୍ତ୍ୟ ହଉଛି ଯେ ମଝିର ପିଣ୍ଡଟା, ପିଣ୍ଡଟା। ଆଉ ପାତାଳ ହଉଛି ଯେ ଆମର ପାଦ। ପାଦୁକା। ସର୍ବପ୍ରଥମେ ଇ ସ୍ୱର୍ଗକେ ବନେଇଥିଲେ ତାଲୁକା। ହଁ, ହଁ। ଆଗ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ, ମହାଶୂନ୍ୟ ବୁଲାଇଲା ପୁଣ। ଆଗୋ 18 ଦିନରେ ଗୋ ମୋର କପାଳ ହେଲା, ଏ ମା 27 ଦିନେ ମୋର କଣ୍ଠ ହୋଇଲା, ଆଗୋ 36 ଦିନରେ ମୋର ମୁଖ ନିର୍ମାଣ, ଇ ଶରୀର ନିର୍ମାଣ କହୁଛି ଶୁଣ। ହେ ଗେଲେଇ ଲୋ ମୋର ନଣନ୍ଦେ ହୋ, ଶୁଣୁଥାଅ ବ୍ରହ୍ମ ଜ୍ଞାନ। ଗେଲେଇ ଲୋ ମୋର ନଣନ୍ଦେ ହୋ, ହେଲେ ଶୁଣୁଥାଅ ବ୍ରହ୍ମ ଜ୍ଞାନ। साजन, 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 तेरे साजन, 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 तेरे दुल्हन। ए! ପରମେଶ୍ୱର ବାବୁ, ହଁ, ସମ୍ମାନ ସହିତ 50 ଟଙ୍କା ପ୍ରଦାନ କରିଛନ୍ତି। ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ। ବଡ଼ ଆନନ୍ଦେ ଏକ ବାର। ହରି ବୋଲ। ଆଉ ପ୍ରେମ ସେ ଏକ ବାର। ହରି ହରି ବୋଲ। ହରି ବୋଲ। ନାନୀର। ହଁ। ଆଗୋ 45 ଦିନେ ମୋର ନାସା ହୋଇଲା। ସାପ ଗୋଟେ ହେଲା। ନାଗ ସାପ ଗୋଟେ କେନ୍ତା କରି ହେବା? କହୁଛ ଦେଖ। 45 ବେଲେ 1 ମାସ 15 ଦିନ ଯେତେବେଲେ ମୋର ମାଙ୍କର ଗର୍ଭ ଭିତରେ ମୁଇଁ ରହିଥିଲି। ହଁ, ହଁ। ନାସା ବୋଲନ୍ତେ ଆମର ଇ ଦୁଇଟା ନାକ। ନାକ ହେଲା। ନାକ ଦୁଇଟା ଆମର 45 ଦିନେ ବନିଥିସି। ହଁ, ହଁ। ଆଗୋ 45 ଦିନେ ମୋର ନାସା ହୋଇଲା। ଆଗୋ 54 ଦିନରେ ଇ କର୍ଣ୍ଣ ହୋଇଲା। ଆଗୋ 62 ଦିନରେ ଗୋ ମୋର ଚକ୍ଷୁ ହୋଇଲା। ପିଆଜ କଟା ଚକ୍ଷୁ କି ବୋକା ପୂଜା ଚକ୍ଷୁ? ପିଲା ଉଲ୍ଟେ ପୁଲ୍ଟେ କଥା ହେସନ୍ ନା। ଚକ୍ଷୁ ବୋଲନ୍ତେ ନୟନ। ହଁ। ନୟନ ବୋଇଲେ ଆମର ଆଖି। ଆଖି। 62 ଦିନ ଯେତେବେଲେ ମୋର ମାର ଗର୍ଭ ଭିତରେ ମୁଇଁ ରହିଥିଲି, ହଁ, ହଁ। ଆମର ଇ ଦୁଇଟା ଆଖି ବନିଥିଲା। ହେଇଥିଲା ଗୋ। ଚକ୍ଷୁ, ଚକ୍ଷୁ। ଆଗୋ 62 ଦିନରେ ମୋର ଚକ୍ଷୁ ହୋଇଲା। ହେ! ଆଗୋ 72 ଦିନରେ ମୋର ହୃଦୟ କଲା। ନାଭି 81 ଦିନେ ହୋଇଲା। ଆଗୋ 90 ଦିନରେ ଗୋ ଗୁହ ଦ୍ୱାର ହେଲା। 90 ଦିନରେ ଗୋ ଆମର ଲାଟ୍ରିନ୍ ବାଥରୁମ ବନଲା। ତମର ଥୁତନା କଲା। ହଏ ଗୋ, ଆମେ କଲି ଯୁଗେ ଯେନ୍ତା ଘରଟେ ବନଉଛୁଁ। ବନଉଛୁଁ। ବୋଇଲେ ଘରେ ଏନ୍ତା ଆସା ଯିବା ପାଇଁ। ଏଛେନ୍ ଯେନ୍ ଫଟୋ କାଢଲ, ମାତା ପିତା ଯୁକ୍ତ କାଲେ, ବିହି ଲେଖିଛେ କପାଲେ। ତାର ଛୁଆ ପିଲା କେନ୍ତା ନେବା ସେଟା ଟିକେ। ହଁ, ହଁ। ମାତା ପିତା ଯୁକ୍ତ କାଲେ, ବିହି ଲେଖିଛେ କପାଲେ, ଗାନାଟେ। ଯେନ୍ ବିହି ଯେନ୍ କପାଲେ ଲେଖିଛେ, ତାର ସେ ଛୁଆ ପିଲା ହେଇଛନ୍ କି ନେବା। ହେଟା ତ ହଉଛେ ଯେ। ହଁ, କହମି ଯେ। ମାତା ପିତା ଯୁକ୍ତ କାଲେ, ବିହି ଲେଖି ଦେଇଛନ୍ତି କପାଲେ। କପାଲେ। ବୋଇଲେ ମାତା ଏବଂ ପିତା ଯେନ୍ ସମୟରେ ରତି ଶୃଙ୍ଗାର କରସନ୍, ହଁ, ହଁ। ଏ ଗର୍ଭ ଭିତରେ ଛୁଆ ବନି ସାରିଲେ କର୍ମ ଲିଖା ନାଇଁ ହୁଏ। ନାଇଁ ହୁଏ। ମାତା ପିତା ଯେତେବେଲେ ଶୃଙ୍ଗାର କରସନ୍, ସେ ସମୟରେ ହିଁ ବ୍ରହ୍ମରେ ଲେଖା ହେଇଥିସି ଯେ, ଛଅ ଭାଗ ରଜକୁ ଯେ ଏକ ଭାଗ ବୀଜ। ହଏ ଗୋ। ପାଣି ପବନ ମିଶିଣ ବିରାଜଇ ତେଜ। ତେଜ। ଦିନ ବାର ନକ୍ଷତ୍ର ଦେଖି, ହଁ, ମାତା ହୁଅନ୍ତି ଗର୍ଭବାସ। ଗର୍ଭବାସ। ଆମର କଲି ଯୁଗରେ ତମକୁ ଗୋଟେ ଏକ୍ସାମ୍ପଲ ଟେ ଦଉଛେଁ। କଲି ଯୁଗରେ ଯଦି ଆମେ ଲାଇଟ୍ ଗୋଟେ ଲଗାମା ବୋଇଲେ ଗୋଟେ ଫେଜ୍ ଲାଗସି ଆଉ ଗୋଟେ ନ୍ୟୁଟ୍ରାଲ ଲାଗସି। ସେନ୍ତା ଇ ଶରୀର ଜ୍ଞାନର କଥା। ହଁ। ପିତାଙ୍କର ଯେ ବ୍ରହ୍ମ ଆଉ ମାତାଙ୍କର ଯେ ରଜ ଏବଂ ବୀଜ ନି ମିଶବାର ତକ୍, ହଏ ଗୋ, ଗର୍ଭ ଭିତରେ କେବେ ବି ଛୁଆ ନାଇଁ ହୁଏ। ହଁ, ହଁ। ତେଣୁ କରି କରି ମାତାଙ୍କର ରଜ ଏବଂ ପିତାଙ୍କର ବୀଜ ଯେତେବେଲେ ମୋର ମାର ଗର୍ଭ ଭିତରେ ରହିଲା, ହଁ, ହଁ। ମୋର ଇ ଶରୀରଟା କେନ୍ତା କରି ନିର୍ମାଣ ହଉଛି ସେ କଥା ଶୁଣ। କହ ଗୋ। ନାନିଲା, ଆମେ କଲି ଯୁଗେ ଯେନ୍ତା ଘରଟେ ବନେଇଛୁ ଦୁର୍ଗା ମଣ୍ଡପ। ହଁ, ହଁ। ବୋଇଲେ ଆନା ଜାନା ହେବା ପାଇଁ ବାଟ ଦୁଆର, ଏନ୍ତା ପବନ ଯିବା ପାଇଁ ଖିଡ଼କି ଝରକା ଛାଡ଼ା ହେଇଛି କି? ହଏ ଗୋ। ଭଗବାନ ଯେତେବେଲେ ମଣିଷ ଜନ୍ମ ତିଆରି କରିଛନ୍, ହଁ, ଇ ମଣିଷ ମାନଙ୍କର ଦେହରେ ମଧ୍ୟ ସବୁ 13ଟା ବାଟ ଦୁଆର ଛାଣି ଦେଇଛନ୍। ମା ଗୋ, 13ଟା ବାଟ ଦୁଆର। 13ଟା କଣା ଛାଣି ଦେଇଛନ୍। କାଣା? ଇ କୁଟା କି ସୁଜି ଗୋଟେ କଚକି ଗଲା ଯେ ଖୁନ୍ ବାହାରି ଯାଉଛେ। କଚକି ହେଲେ? ଓଏ ଗୋ, କଚକି, କଚକି ଏକା କଥା। ଆରେ ଏ ମାନେ ଶରୀର ନା କେନୁ 13ଟା କଣା ଅଛେ ବେଲେ ହେ ବ୍ଲଡ କେନ୍ତା କରି? ଛି, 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 ଭଗବାନ ଏନ୍ତା ସୃଷ୍ଟି କରିଛନ୍ ଆର୍ କେନ୍ତା କରି ନାଇଁ ରହେବା? ତମକୁ ସଭା ମଧ୍ୟରେ ପ୍ରମାଣ ସହିତ ପୁରାଣରେ ପ୍ରମାଣ ଦି କରି ଇ ସଭା ମଧ୍ୟରେ ସେ କଣାକେ ମୁଇଁ ଦେଖେଇବି ମଧ୍ୟ ପାରେ। ଦେଖେ, ଦେଖେ। ଧର 10 ଟଙ୍କା ଗୋଟେ ନେ, ତୋର ଦି କଣା ଦେଖମୁ ଚାଲ। ତୋକେ ଲାଜ ନି ଗାର୍। ଏଟା ଭୁଲ କଥା ନୁହେଁ ସେ ବାବୁ, ସଭା ମଧ୍ୟରେ ବୁଝେଇ କରି କହିବି। କହ। ତମେ ଗଣୁତ ହବନି। ହଁ, ହଁ। ଆମର ଦୁଇଟା ଆଖି। ଦୁଇ ହେଲା। ଦୁଇଟା ନାକ। ଚାର ହେଲା। ଦୁଇଟା କାନ। ଛଅ ହେଲା। ଦୁଇଟା ସ୍ତନ। ଆଠ ହେଲା। ଗୁହ ଦ୍ୱାର ଗୋଟେ, ମୂତ୍ର ଦ୍ୱାର। 10 ହେଲା ଗୋ। ଶରୀର ମଧ୍ୟରେ ଲୋମରେ ଗୋଟେ କଣା ରହେ। 11 ହେଲା। ହଏ ଗୋ ପିଲା, ଇହାଦେ ସିନା ଶୀତ ଋତୁ ହେଇଛି, ହଁ। ଖରା ଋତୁ, ଇହାଦେ ମୋର କଥା କହି ଦଉଛେଁ, ଯେତେବେଲେ ମୁଇଁ ପହେଲା ଷ୍ଟେଜକେ ଆସଲି, ମୋର ଦେହ ସାରା ଝାଲ ହେଇଗଲା। ସେ ପାଣିଆ ଅଂଶଟା କେନୁ ବାହାରିଲା? ଇଟା ଶିରା ପ୍ରଶିରା କୁହାଯାଏ। ହଁ। ଇଟା ନାଡ଼ୀ କହେସନ୍। ଆଉ ଲୋମରେ ଯେନ୍ କଣା ରହେସି, ସେଟା ପାଣିଆ ଅଂଶ ବାହାରେ। ହଁ, ହଁ। 11ଟା ହେଲା। ହେଲା ଗୋ। ଆମର ତୁଣ୍ଡ ଗୁଟେ। 12 ହେଲା। ଆଉ ଶରୀର ମଧ୍ୟରେ ତାଲୁକାରେ ଗୁଟେ କଣା ରହେସି। 13 ହେଲା। ସେଥିଲାଗି ଛୁଆ ଯେତେବେଲେ ଜନ୍ମ ହେସନ୍, ହଁ। ଛୁଆମାନକୁ ଦେଖବନୁ, ଇ ତାଲୁଟା ନେଇ ଜୁରିଥାଏ, ଲବ୍ ଲବ୍, ଲବ୍ ଲବ୍। ଏ ମା, ମୋର୍ ତାଲୁକେ ଦେଖି ଦେଖି ଜୁରଲା ନା କେ ଯେ। କେଁ ହେଲା ଯେ? ଲବ୍ ଲବ୍ କରୁଛେ। ତୋକେ ଲାଜ ନି, ବୁଢ଼ା ହେଲା ନା? ଛୁଆମାନଙ୍କର କଥା କହୁଛେଁ। ଆଗୋ 90 ଦିନରେ ଗୋ ଗୁହ ଦ୍ୱାର ହେଲା। ହେ! ହେ ଗେଲେ ଇ ମୋ ମାଇ ଗଡ୍। ହେଲେ ଶୁଣ ରେ ନବ ଛଉଲା। ନାନୀଲା, ମୋର୍ ତ ଅଧା ଶରୀରର କଥା ତମକୁ ବୁଝେଇଦେଲି। ହଁ। କେନ୍ ଦିନରେ କେନ୍ ମାତାଙ୍କର ଗର୍ଭରୁ କେନ୍ତା କରି ମୋର୍ ସୃଷ୍ଟି ହଉଛି। ହଁ। ଆଉ ଅଧା ଶରୀରର ତମକୁ ବୁଝେଇ କରି କହ। ଇଟା ପୁରୁ କେନେ କହେବ? ଅଧା ଗୋ। ଅଧା କରିଥିନୁ ବୋଲି କରି ଏ ମାସେ ନାଇଁ ହେବାର ଗାଁ ଲୋକ ଆମକୁ ଡାକି। ଓହୋ, ଆଜି ପୁରା କରି କରିଛି। ନନୀଲ। ହଁ। ଆଗୋ ହସ୍ତ ହେଲା ବିଶା 100 ଦିନରେ। ଦିନରେ। ଆଗୋ 205 ଦିନେ ମୋର ହଇଲା ପାଦ। ଆଗୋ 210 ଦିନେ ମୋର ହେଲା ଅଙ୍ଗୁଲି। ଆଗୋ 310 ଦିନେ ମୋର ହେଲା କେ ନଖ। ଭଗବାନ ପହେଲା ଜନ୍ମ କଲେ ଯେ ତାଲୁକାକେ ନିର୍ମାଣ କଲେ। ହଁ, ହଁ। ଯେତେବେଲେ ମୋର ମାର ଗର୍ଭରେ ମକେ 10 ମାସ 10 ଦିନ, 310 ଦିନକେ ଯଦି ଗଣି ନେବ, ହଁ। ବୋଇଲେ 10 ମାସ 10 ଦିନ ପୁରି ଗଲା। ପୁରି ଗଲା। ତ ଗର୍ଭ ଭିତରେ 10 ମାସ 10 ଦିନ ପୁରିଲା ମାତ୍ରକେ, ହଁ। ଇ ନଖଟା ବନେଇଥିଲେ। ବନେଇଥିଲେ। କିନ୍ତୁ 6 ମାସେ, 7 ମାସେ ବି ଶରୀରଟା ନିର୍ମାଣ ହେଇଥାଏ। ହଁ, ହଁ। ମାନେ 1 କେଜି, 1.5 କେଜି ଥିସନ୍। ହଁ, 10 ମାସ 10 ଦିନ ଯେତେବେଲେ ପୁରି ଯିବା, ହଏ ଗୋ। ଛୁଆମାନେ ମୋର କଥା ହୃଷ୍ଟ ପୃଷ୍ଟ ହେଇକରି ମୁଇଁ ଜନ୍ମ ହେଲି। ହଁ, ହଁ। ଯେତେବେଲେ ଜନ୍ମ ହେନି କେନୁ ଯେ ଗୋ, ମୁଇଁ 13.5 କେଜି ଥିଲି। ଆଗୋ ଇ ହସ୍ତ ହେଲା ବିଶା 100 ଦିନରେ, ଆଗୋ 205 ଦିନେ ମୋର ହଇଲା ପାଦ, ଆଗୋ 210 ଦିନେ ମୋର ହେଲା ଅଙ୍ଗୁଲି, ଆଗୋ 310 ଦିନେ ମୋର ହେଲା କେ ନଖ। ଏମା ଅମୂଲ୍ୟ ରତ୍ନ ନିଧିରେ ହୋଇଛି ସ୍ଥିତ। ଆଗୋ ଲେଖେ ଦୀନବନ୍ଧୁ ମୂର୍ଖ ପାମର। ଗେଲେଇ ଲୋ, ଗେଲେଇ ଲୋ, ଗେଲେଇ ଲୋ। ରେ କୁଟେନ ମୁଣ୍ଡା ଗୁରୁର ଘର, ଗେଲେଇ ଲୋ। ରେ କୁଟେନ ମୁଣ୍ଡା ଗୁରୁର ଘର, ଗେଲେଇ ଲୋ। ଭାଇ, କାଁ ବୋଲୁଛେ? କାଇଁ ବୋଲବା? ଏହେ, ଗାଡ଼ି ମେ क्या डरावो? ସତ୍ୟ। ଏହେ, क्या डरावो है सवारी? ହଏ, ହଏ। ए मारू उसका पीछे दुनिया। ନନୀଲ, ତମେ ଯାହା କହିଲ, ତମକୁ ବୁଝେଇ କରି କହିଲି ମୋର ମାର ଗର୍ଭ ଜ୍ଞାନର କଥା ତମକୁ। ହଁ, ହଁ। ଆଉ କାଣା ତମେ ପଚରାବାକେ ଚାହୁଁଛ ଭାଇ? ମାର ଗୋଟେ କଥା ପଚରାମି। ଖଇ ଖଇ ଖାଲି ପଚରଉଥିବେ ନା ପରେ। କାଣା ପଚରାବ? ଛିଟିଆ କଥା ଗୋଟେ ପଚରାମି ବୋଲଛେ, ମାରି ଦଉଛି। ଛିଟିଆ କେ କରୁ ବସ୍ତା ଆନବୁ। ଯାହା ପଚରାବ ପଚରା। ହଁ। ଏ ବୋ। ଇନ ଅନେକ ଦଣ୍ଡ ବି ହେଇଛେ ଗୋ। ହଁ, ହଁ। ଆର୍ ଆମେ ବି ଇହାଦେ ଦୁଇ ଥର ହେଲାନ। ଏ ବୋ। ଆଉ ଥରେ ନାଇଁ ଡାକନ୍ ନା ତମକୁ। ହେଁ? ଆଉ ଥରେ ଆଉ ନାଇଁ ଡାକନ୍ ନା ବୋଲଛେ। ଡାକବେ ଗୋ, ତାକର ମନ କଲି। ଯେ କାଁ ହେଲା ଦଣ୍ଡ କରିଛନ୍ ଯେ? ଦଣ୍ଡ କରୁଛନ୍ ଯେ ଦେଖ। ସତ୍ୟ, ତ୍ରେତୟା, ଦ୍ୱାପର, କଲି, ଚାରି ଯୁଗ ବ୍ରତ ପଡୁଛି ଢଲି। ହେଲେ ଇ ଚାରିଟା ଯୁଗ 310 ଦିନକେ ଗନି ଦେବ ତମେ ବଏଲେ 10 ମାସ 10 ଦିନ ହେସି। ମୁଇଁ କହଲି ଯେ ଛି ଗୋ, ମୋର୍ କଥା ତ ବୁଝ। ଆଗ ମୁଇଁ କହଲି ଯେ 6 ମାସେ ବି ଛୁଆ ଜନ୍ମ ହେସି। 6 ମାସେ ବି ଛୁଆ ଜନ୍ମ ହେସି କି ନି? କିନ୍ତୁ ସେ ଛୁଆ କେନ୍ତା ଜନ୍ମ ହେସି? ତାର୍ ଜୀବନ ନେଇ ଥିଲା ସଙ୍ଗେ ସମାନ। 7 ମାସର ଛୁଆ, 7 ମାସର ଛୁଆ ବି ଜନ୍ମ ହେସି। ମୁଇଁ କହଲି ତ ଜନ୍ମ ହେସି ବୋଲିକରି। କିନ୍ତୁ 10 ମାସ 10 ଦିନ ଯେନ୍ ଛୁଆକେ ଗର୍ଭ ଭିତରେ ରହିଛି, ସେ ଛୁଆଟା ଅତି ସୁନ୍ଦର ଭାବରେ ଜନ୍ମ ହେସି। ମୁଇଁ କାଣା ବୋଲି କହଲି କହ? ହେଁ।